କଥା ହେଇ ବୋଲୁଥିଲା ତ କଥା ହେଇ। ହଁ, ଦେ। This call is now being recorded. ହଁ, ଲେଖ। କ୍ୟା ବଚିଆ? ହଁ। ହଁ, ଲେଖ। 20 ଲାଖ ଦେବି ବଲ। ଆନି ଆଇ ଲୋକ ଘରେ, 20 ଲାଖ। 20 ଲାଖ, ମୁଇଁ ଇଲେ ଆନି। ମୁଇଁ ଇ ତୋର୍ ଛିଡ଼ା ପଟା ଅଁକଲାଲି, ଆର୍ ଭାତ୍ ରାନ୍ଧି କର୍ ପାଞ୍ଚ ବାନି ଦେଲି, ଆର୍ ମୋର୍ ଘରେ ଓଚନା ଦେଲି, ଶୋଏଲୁ ଯେ, ଇ କାମ୍ କରବା ଲାଗି କି କେନ୍ତା? ମୁଇଁ କିଛି କାମ୍ ନି କଲା। ହେଁ? ଇ କୁରୁତ୍ କରବା ଲାଗି କି କେନ୍ତା? ତୁଇ ମକେ କେତେ ମିଠା କଥା କହିଛୁ କି ତୋର୍ ଝି କେ ବନ୍ଧୁ ଉତରଲେ ତୁଇ ଭଲ୍ ଘରେ ଦେ ବୋଲି କର୍ କହିଛୁ କି ନି କହିଲାର୍ ମକେ? ମୁଇଁ କହିଲା କି? ମୁଇଁ ହେଁ? କହିଛୁ କି ନି କହିଲାର୍? ଆରି ଇ ହୋମ୍ କରି ସାରଲା ରାତି ଦେଇ କେନ୍ତା କରି ରାତିରେ 1 ବଜେ କଲ୍ କରି କରି ମାଧବ ବିଶି ଆସି କରି ମୋର୍ ଝି କେ ବାଇକ୍ ନେ ଲଦି କରି ଚୁଡ଼ା ପାହାଡ଼ କେ ନି କରି ଛାଡ଼ିଛେ ଯେ। ହଁ। ହେଁ? ଯାର୍ ମୁଇଁ ଦେଖ, ତୁଇ ଦେଖଲୁ ଆସି? ହଏ, ମୁଇଁ ଦେଖଲି ଆଛେ। ତାର୍ ସପୁତ ବି ରଖିଛେ ମୁଇଁ। ମାଧବ ବିଶିର୍ ନାଁ ବି ଆଛେ, ତୋର୍ ନାଁ ବି ଆଛେ, ଆର୍ ରୀନାର୍ ନାଁ ବି ଆଛେ। ହଁ, ଭଲ୍ ଅଛେ। ଆର୍ ଇ ନଖ ଦର୍ପଣ ଦେଖି କରି ଯନ୍ତ୍ର ମନ୍ତ୍ର ଇତାର୍ କାନେ ନେ ଫୁକି ଦେଲେ ବେଲେ ଇ ଦିଶ୍ ପରା ହେଇଯାଉଛେ। କେନେ କରଛେ ସେ ଜାନବା, ଆମେ ଜାନୁ। ତୋର୍ ବୁଆ କରିଛେ କାଁ? ମଲା ଆରି ଆଲା ଉଠଲା ଆରି। କି ତୋର୍ ମା? ତୋର୍ ମେଜି ପିଲା ଆନିରେ ତୁଇ ବାଲ୍ ଦାଢ଼ି କାଟି ହି କରି ମକେ ବିହା କରି ଦେ ପରେ ତୁ କିନି ଯେ ମୁଇଁ ବିହା କରିଦି ରେ କିନି। ଏତ୍କି ଦୂର୍ ବୁଲାଲୁ ଯେ। ନାଇଁ, ସକାଲେ ମୁଇଁ କହିଲି କି ନି କହି? ହେଁ? ସକାଲେ ମୁଇଁ ନି କହି କି? କାକେ ସକାଲେ କହିଲୁ? ସକାଲେ ତୋର୍ ସନ୍ଧିକେ କହିଲି। ଆନିଲେ ସିନା ଆନି ଦେବେ। କେଁ ଯେ ନି ଦେବା? ତୁଇ ଆସି ନି ପାରବାର୍ କି? ତୁଇ ହାମି ପଡ଼ି କରି ନେତୁ କିନି? ଯେତେ ମୁଇଁ ଗାଡ଼ି ନେ ବଗି ବିହାରୀ ତୋର୍ ଘରକେ ନି ଦେବି। ତୁଇ ପିଲା ଏକା 10 ବର୍ଷ କି 20 ବର୍ଷ ବୟସ ଏବେ ମାର୍ କରୁଛେ ତୋକେ ଯେ। ନାଇଁ, ମୁଇଁ ଗଲେ ବେଲେ ବଜା ଗଜା। ହେଁ? ଏଡ଼େ ବଡ଼ ସନ୍ନ୍ୟାସୀ ବାବା ହି କରି ଦେଶ ପୂର୍ତ୍ତିର ଜୀବନ ରକ୍ଷା କରୁଥିଲି କି ମୋର୍ ଜୀବନ ରକ୍ଷା ଗୋଟେ ଲୋକର କଲୁ ନା ତୁଇ? ତୋର୍ କାଜେ ବି ରକ୍ଷା କରିଥିଲି ସେତେବେଲେ। ହେଁ? ସେତେବେଲେ ରକ୍ଷା କଲି। ଯେ ତୁଇ 1 ବର୍ଷ ତକ୍ ମୋର୍ ଜୀବନ ରକ୍ଷା କରି ନି ପାରଲି ତୁଇ। ବୁଲାଲି ହେଲେ କରି ପାରଲୁ କି? ତ ସେଥିର୍ ଯୋଗୁ ହେଁ? ନିଜେ ସୁଧେ ସୁଧେ ବେକାର କଲହ ନି କର, ସିଧା ଆନି ଦେ, ନି ରଖଲେ ବେଲେ କହିବୁ, ହେଲା? କେଁ ଯେ ମୁଇଁ ନି ଦେବି? ଆର୍ କେଁ ହେଲେ? ହେଁ? ତୋର୍ ହିମ୍ମତ ଆଛେ ହେଲେ ପାଞ୍ଚ କୁଟୁମ୍ କେ ଧର୍, ଆର୍ ବୋଲେରୋ ଗୋଟେ ଭାଡ଼ା କର୍, ଆର୍ ମକେ ଛାଡ଼ି ଦେ ବେଲେ ମୁଇଁ ଏ ଲୋକନେ ଛାଡ଼ି ଦେବି। ନାଇଁ, ଦମ୍ ଆଛେ ହେଲେ ଇବେ। ଆର୍ ମୋର୍ ପଏସା ହିସାବ ପାତି କରବୁ ଆର୍ ଦେବୁ, ଆର୍ ତାର୍ ପଏସା ତୋର୍ ଭାଇ ଲାଗି ନେବି ବେଲୁ ଆରି, ତୋର୍ ଭାଇ ଲାଗି ନେବି ବେଲୁ ଯେ, ସୁନା ଘିନି କରି ଆନି ଦି ପାରଲୁ, ମୋର୍ ଭାଇ ଲାଗି ନେଲେ ମୁଇଁ ଆସା ଯା ହେବି ଆରି, ଖେବି ବେଲୁ ଆରି, ଆର୍ ଦୁସରା ବାର ଦେଲେ ଏକା କେନ୍ତା କରି ଭଙ୍ଗି ଦେଲୁ? ରେ ଶୁଣ, ହଁ? ତୁଇ କ୍ୟା କର ପହଲା, ତୁଇ ଜାନି ଦୁସୁ କେ? ନେଇ ସେ ମୋର୍ ଭାଇ ଲାଗି ନେବି ବୋଲି କରି କେନ୍ତା କରି ତୁଇ ପାରଲୁ, ଜିନିଷ୍ ପତର୍ ଘିନି ଦି ପାରଲୁ, ଆଜି ଲୋକର୍ ଲାଗି ନେବା ଲାଗି କେନ୍ତା ଭଙ୍ଗି ଦିଛୁ? ବେକାର ଝାମେଲା ନି କର। ବେକାର ଝାମେଲା ନି କର। ବେକାର ଝାମେଲା ନି କରବାର୍, ବେକାର ଝାମେଲା ନି କରବାର୍ ତ। ତୁଇ ଯେନ୍ ଦିନେ ଆମର୍ ଘରକେ ଆସା ଯା ହେଲୁ, ପାଦ୍ ମାରଲୁ, ସେଦିନେ ଲାଇଟ୍ ଲିଭି କରି ମୋର୍ ଟୁକେଲ୍ କେ ଡାକି ରେଲୁ। ହଇ, ତୋର୍ କେନ୍ତା ସେ, ସେଟା ତ ବିଚାର କରବି ବେଲୁ ଯେ ସେ ବିଚାର ଏବେ ଲଗେଇଛୁ। ଯେ ଶୁନନୁ, ହଁ? ତୁଇ ମୁଇଁ ଜିତେ ତୋର୍ ଝିଅ ଜିତଲା। ଆର୍ ଲୋକ୍ କେ ଧରି ଧରି ତୋର୍ ମନ୍ତ୍ର କାମ୍ ନି ଦେଲା, ଗୁ ଖେଲୁ ନା ଯେ ମନ୍ତ୍ର କାମ୍ ନି ଦେବା ଯେ ଲୋକ୍ କେ ଧରି ଧରି କରି ମନ୍ତ୍ର ଯନ୍ତ୍ର କରି ମଙ୍ଗୁଛୁ। ତୋର୍ ଗୁ କେ ତ ତୁଇ ପର୍ କେ ଦେଲୁ, ଖିତି ଯେ। ଆରେ ମୋକେ ସପନା ହେ, ତାକେ ସପନା ହେଲେ ମୋକେ ସପନା ହଉଛେ ବଲି, ବଲି, ବଲି। ଭଗବାନ ରକ୍ଷା କରୁଛେ ବେଲୁ ଆରି, ବାର ଭୁରକୁଟି କଲୁ ଆରି, ଦେଶ ପୂର୍ତ୍ତି କେ ବୁଲାଲି ପୁନି ବୁଲା, ବୁଲା ବେଲି ଯେ ବୁଲାଲି କି ନି ବୁଲି? ବୁଲାଲୁ, ଇବେ ବି ତ ବୁଲୁଛୁ। ଜୁନୁଙ୍ଗା ଗାଦି କେ ଯୋଉ ବେଲା କେ ପୁନି ଗଲି କି ନି, ଖଲିଆପାଲି କେ ଯୋଉ ବେଲା କେ ଗଲି, ଜିପ୍ ଫିରଲା ବାବା ଲୋକେ ଯୋଉ ବେଲା କେ ଗଲି, ଘରେ ମୁକୁଲି ଦେ ବେଲା କେ ମୁକୁଲି ଦେଲି। କେନ୍ତା ମୁଇଁ ନି କଲା ତୋର୍ କଥା ନି ମାନଲା? ଯେ କ୍ୟା ହେଲା ଯେ ଇବେ ହେଲେ ଛାଡୁଛୁ କେଁ? ଛାଡଲା କେଁ? ଇବେ ଛାଡଲା। ଏବେ କ୍ଲିୟର ହେଇଗଲା ନା, ଦେବୀ ଦେବତାର ବାରି ନେ ଯେନ୍ଟା ଲଗେଇଥିନେ ଲୋକ୍, ମୁଇଁ ସବୁ ସାଜ ସିଙ୍ଗର ଦି କରି ଭୁର୍ସି ଗୁଡା ନେ କ୍ଲିୟର କଲି ଏକେ। ଏବେ ଖାଲି ଯନ୍ତ୍ର, ନଖ ଦର୍ପଣର ଯନ୍ତ୍ର ମାଧବ ଠାନୁ ପଠଉଛୁ ତୁଇ। ଭଲ୍ ଅଛି ଏନ୍ତା। ଜାନଛୁ? ହଁ। ମନ୍ତ୍ର ପଠି ଦେଲେ ତ ବିଷ ହେଇଯାଉଛେ ନା ସେ ଲୋକକେ। ଯେ ଶୁନ୍ ନା, ତୋର୍ ଝି କେ ରଖ, ଖୁସି ହେ ମୁଇଁ, ହେତେ ଅସୁବିଧା ନି ସେ। ତୋର୍ ଝି କେ ରଖ, ମୁଇଁ ମନା ନି କରେ। ତୁଇ ଝିଅ ଯେ ମୋର୍ ଝିକେ ରଖବି ଯେ ତୁଇ ଦସ୍ତଖତ ଦେବୁ ଇ କୋର୍ଟ ନେ, ଦସ୍ତଖତ ଫସ୍ତଖତ ଦେବୁ, ମୁଇଁ ତୋର୍ ଝିକେ ଆଜୁନ୍ ଠାନୁ ଚାହେଁନି କି ମୁଇଁ କିଛି ନି ବଲବୁ। ଆର୍ କୋର୍ଟ ନେ ଲେଖି ଦେବୁ ବେଲେ ମୁଇଁ ଖଲିଆପାଲିର୍ ମଠ ନେ ଫୁନି ରଖିଦେବି କି ମୋର୍ ଝିକେ ମାରି ଫୁନି ଦେବି କି ଠେସି ଫୁନି ଦେବି? ତୁଇ ଠେସି ଦେବୁ କି ପୁଜି ଦେବୁ, ଆମର ଏକ ଜିନିଷ। ତୋରା ମୁଇଁ ହେତ୍କି ବିଶ୍ୱାସ କଲି ଯେ ମତେ ବିଷ ଘଟଲୁ, ମୋର୍ ଆଁଟୁ ହାଡ଼ ଲଖିଥିଲୁ କା ତମେ? ହଏ। ହେଁ? ମୋର୍ ଘରକେ କୁକୁର ପରା ନିଆ, ନିଆ ବଲିକରି କଏଲେ ଫୁନି 3 ଦିନେ ନେ ଗୋଟେ ପାର୍, 15 ଦିନେ ନେ ଗୋଟେ ପାର୍, 10 ଦିନେ ନେ ଗୋଟେ ପାର୍ ଆସିକରି 12 ବାନି ଶାଗ୍ ଦେଲି ଯେ ଖେଲୁ ଯେ ଇତିର୍ ଭୋକେ। ଏ ବାବା, ମୋର୍ ଝି, ଏ ବାବା, ମତେ ଏମିତି ଲାଗୁଛେ, 11 ବଜେ ରାତ ଆସ। ହେ, ରାତିର୍ 12 ବଜେ ଫୁନି ହେ ଗାଗର ମୁଡ଼କେ ସତେ ନେବି ବେଲୁ ଆରି, ରାତିର୍ 12 ବଜେ ଫୁନି ମୁଇଁ ଯାସି ବୁଆ, ମୁଇଁ ତାର୍ ସତୁନ ଜୀବନ ଦେବି ବେଲୁ, ଜୀବନ ଦି ଦେବେ। ଯେ ତୁଇ ଆନି ଦେ ନୁଇଲେ, ଯେ ତୁଇ ସକାଲୁ କା ବେଲୁ ଆନି ଦେସି। ଇ ଲୋକ ଆର୍ ଜୀବନ ଦେ, ଦୁଇ ଲୋକକେ ଖାଲି ପୂଜବାର ଅଛି ନା, ଆର୍ କିଛି କଥା ନି। ପୂଜମୁ, ଇଲେ ପୂଜବି ଆ। ନାଇଁ, ମୁଇଁ କ୍ୟା କରି ଯିବି ତୋର୍ ଲୋକେ? ଯେନ୍ତା ବିଚାର କଲା ଯେ ଭଗବାନ, ତୁଇ ଦେଖନୁ ଗରିବ ଲୋକ ବଲି କରି, ହେ ଟିକେ ନ, ହେ ଗୁନିଆ ଧରୁ ବେଲେ ସେ ଗୁନିଆ ଲୋକେ ନି ବଲବା, ସେ ଗୁନିଆ ଧରୁ ବେଲେ ସେ କେତେ ପଇସା ରଖିଛୁ ନୁ ଯେ ତୁଇ ଗୁନିଆ ଧରୁଛୁ ବଲେ, ଆର୍ ମକେ ଠକି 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 ଗୋଟେ ବରଷ ପଛେ ଘାଟି ଦେଲା। ଯେ ଭଲ୍ ଯେ ତୁଇ ଏବେ ବି ଛଣା ନି, ମନା କରଛେ କେ ମୁଇଁ? ଯେ ମୁଇଁ ଛଣାଲି ନା ତ, ଛଣାଲି ଆର୍ ଗୁଣ ତ ଭିଆ ଦେଲି, ଲଗନ ଦେଲି। ଏବେ ତୋର୍ ଛାଡ଼ ପତ୍ର ଦେବା ଲାଗି ତ ମୁଇଁ ନେବି ବଲିକରି ତୁଇ ବିଚାର କରୁଛୁ ଯେ ଏଟା ମନ୍ତ୍ର ନେ ପଟେଇଛୁ। ମୁଇଁ ମନ୍ତ୍ର ଜାନେନି, ହେଲା। ନି ଜାନୁ, ହଁ, ମନ୍ତ୍ର ନି ଜାନୁ ତ ଯେ ଅଙ୍ଗରାକେ ହାତେ ଧରି କରି ଦିଟା ଦେଲୁ, ଅଖଣ୍ଡ ଦେଲୁ ଯେ। ହଏ। ଆର୍ କେନ୍ତା ନି ଜାନଲାର ବୋଲଛୁ? ହଁ। ହେଁ? ନେବୁ ବଲ। ଆର୍ କେତେ ଶିକ୍ଷା ଦେଲୁ ଇ ଅଖଣ୍ଡ ଦେଲା ଦିନେ ନେ, ଏନ୍ତି କର ଖଟବୁ, ହେନ୍ତି କର ଖଟବୁ ବଲି କରି। ହେଟା ମିଠା କଥା କହିଲୁ ଆର୍ ପଛକତି କେବେ ଗୁଚ୍ଛା କଥା ହେଲୁ କାଏଁ? ମୁଇଁ ପଛକତି ବି ଗୁଚ୍ଛା କଥା ନି ହେଲା। କେନ୍ତା କରି ନି ହେଲା? ଇବେ ବି ନି ହେବା। ନି ହେବାର ଏବେ। ହଇ। ସତ୍ କଥା କହୁଛୁ। ହଇ। ସତ୍ କଥା, ଏଇ ଟୁକିଲର ଉପରେ ଇଦେ ତୁଇ ଗୁନି ଖାଲା। ମୁଇଁ ନାଇଁ। ହଁ। ତୋର ବୁଆ। ସତ୍ କଥା କହୁଛୁ ତ, ନି ଖାଲାର ବଲି କରି। ଏରେ ସେ ନା ସେ ଆସିଛେ। ତୋକେ ତ ପାଞ୍ଚଟା ଗାଁର ଲୋକ୍ କେନ୍ ବି ବଲସି ନା ସବକର ଟୁକିଲ ପିଲାକେ ତୁଇ ବର୍ବାଦ କରିଛୁ। ଏବେ ମକେ ସବୁ ଲୋକ୍ କହୁଛନ୍। ପାଞ୍ଚଟା ଗାଁର ଲୋକ୍ ନି କଲାନୁ। ଜାନଛୁ? ପାଞ୍ଚଟା ଗାଁର ସପେନ ଟୁକିଲକେ କରିଛୁ, ଆର୍ ଗୋଟେ କୋଟମେରି ଟୁକିଲକେ କରିଛୁ, ଆର୍ ଗୋଟେ ବାଞ୍ଜିପଦର ଟୁକିଲକେ କରିଛୁ, ଆର୍ ଗୋଟେ କିନ୍ତିର ଟୁକିଲ ସରଗିଗୁଡାର ଲୋକକେ କରିଛୁ। ଆର୍ ବଦଲା ନେ ପଢି ପଢି ମାର ଖେଇଛୁ ଖେଁ। ଆର୍ ହିଟି ପଲି ବେଲୁ, ଆର୍ ଲଡଗା ଘଷା କରିଦିଅ ବେଲୁ, ଆର୍ ପଞ୍ଜରା ଭାଙ୍ଗୁଛେ ବେଲୁ। ଯେ ତୁଇ ଏ ନି କେଡ଼େ ବୁଆ ମା, ମୋକେ ଏତ୍କି ବିଷ ଦି ଦେଲା ଯେ ଦେଖନୁ ବିଷ କରି କରି। ଆନି ଦେ ନା, ରଖିଦେ। ଆର୍ ଯଦି ହେନ୍ତି ହେଉଥିବା ବେଲେ ଏ ମାଗିଆନ, ଯଦି ତୋର ହିମ୍ମତ ଅଛି, ଆନି ଦେ ମାଗିଆନ, ମୁଇଁ ରାଖବି। ଆନି ଦେ। ହେନ୍ତି ବଲି ବେଲେ ଭିଆ ନି କରି ଦେନା, ମୋକେ ଦେନା କରିଲେ ମୁଇଁ ଦିରେ ତିକିନି। ମୁଇଁ କହିଛେ। ହେଁ? ଆନି ଦେ। ନେଇ ସେ, ତୁଇ ଭିଆ ଦେ ଗୋ ମା, ମୁଇଁ ହେତି ରାଜି ଅଛେଁ ବେଲ କି ନି ବଲି। ମୁଇଁ ତ ମନା କରିଛି, ଏବେ ବି ମୁଇଁ ମନା କରିଛି କି? କେଁ ଯେ ଭିଆ ଦେ, ଭିଆ ଦେ, ମୁଇଁ ରାଜି ଅଛେଁ, ମୁଇଁ ଖୁସି ଅଛେଁ, ମୁଇଁ ମିଠା ନି କର ବାଟବି ବଲି କର କହିଲ। କେତେବେଲେ ଆନି ଦେବା କଥା? ତୋର ସନ୍ଦେହ, ତୋର ବୁଆ, ତାର ବୁଆ ନି ଥିଲା, ଆନି ଦେବା କଥା। ମୁଇଁ ଜାନି ବେଲି କି? ଯେ ମୁଇଁ କେଁ କରବାକେ ଘରକେ ନି ଦେବି ତମ? ଆନି ଦୋ, ମୁଇଁ ନି ରଖା ବେଲେ କହେବା। କେଁ ଯେ ମୁଇଁ ନି ଦେବି? ମୁଇଁ ଭିଆ କରିଛେ କି ଯେ ମୋର୍ ଝି, ଇ ତମର ଲୋକନ୍ ଭାଗି ହେଇଛେ ଯେ ମୁଇଁ ବୋଲର ଧାଡ଼ବି ଆର୍ ନି ଦେବି? ଦେଖ, ତୁଇ କେଁ କହୁଥିବୁ? ତୁଇ କହୁଛୁ ଯେ? ସବୁବେଲେ କେଁ କହୁଥିବୁ ତୁଇ? ତୁଇ କେଁ କହୁଥିବୁ? ଇଜ୍ଜତ ବର୍ବାଦ କରୁଛୁ, ଇଜ୍ଜତ ବର୍ବାଦ କରୁଛୁ। ଇଜ୍ଜତ ବର୍ବାଦ କରୁଛୁ। ତୋର ସନେ ତ ଦିନ ଆରି ରାତ, ଦିନ ଆରି ରାତ ଲୋକମାନେ ଯେତେ ଭକ୍ତ ମାନେ ଫୋନ କରନ୍ ଯେ ବି, ଇ କଥା ନି କହ, ତମକେ ବଲି ବାବାକେ, କେତେ ତମକେ ବାବା ମାନେ କି ଭକ୍ତ ମାନେ ମନା କରିଛନ୍। କହିଥିଲି, ତୋକେ କହିଛେ କି ନି? ତୁଇ କେଁ କାଜେ ଜାନି ଜାନି କରି ଦେଲୁ ଯେ, ଆର୍ ତୁଇ ଜାନବୁ ଆର୍ ସେ ତୋର ଝିଅ ଜାନବା। କେଁ ଯେ ନି ଦେବି ମୋର୍ ଝିକେ? ତମେ ତ ଏଡ଼େ ବଡ଼ ସନ୍ନ୍ୟାସୀ ବାବା ହେଇଛ। ଆରି କେଁଟା ହେଲେ ଯେ ତମକେ ଥିଲେ ହେଲେ 50 ବର୍ଷର ଲୋକ୍, ଆରି ଟୁକିଲ 20 ବର୍ଷର ଲୋକ୍ ତମକେ ଦେବି। ମାଗିଆନ ଝିକେନ ବଲୁଛେ କେନ୍ତା ରାଇଜି। ଯେ 50 ବରଷ, 50 ବରଷ ଲୋକ୍ ବର କରୁଛୁ। ଲୋକକେ ଡାକିଛେ ଆରି ହେଲେ କେନେ ଭାଷଣ ଦଉଛ। ତମକେ ଲାଜ ଲାଗଲା ଯେ। ହଏ। 50 ବରଷ ଡରୁଛୁ ବେ, ନି ଦେ, ଯେନ୍ତା କର, ହେନ୍ତା କର। ମନା ନି କର। କେତେ ଇଜ୍ଜତ, କେତେ ଇଜ୍ଜତ, କେତେ ଇଜ୍ଜତ କେ ମୋର୍ ଗଲା ଘସି ଦେଲା, ମୋର୍ ଘରକେ ଆସା ଯା ହେଲା ଯେ ଇଟା କମ୍ ବଡ଼ କଥା। ଫୋନ ନି କର। ଏ ତ ତୋର୍ ମଖା ଗୁରାକେ ନେଲି ଯେ ଗୁରୁ ଗୁନିଆକେ ପୁନି ତୁଇ ଏକା ଲୁକାଲୁ। ଗଁଡ଼ ଲୋକ୍ ମାନକେ, ମାଝି ଲୋକ୍ ମାନକେ, ଗୁରୁ ଗୁନିଆ ବେଲୁ ଆର୍ ଲୁକାଲୁ ଯେ। ଗୁରୁ ଗୁନିଆ ବେଲ ସତ୍ କଥା। ହେ ଗୁରୁ ଗୁନିଆ କେ ପୁନି ତୁଇ ଏକା ଲୁକାଲୁ ଆର୍ ତୁଇ ଏକା ହେନ୍ତି ମୁଇଁ ଦେବତା ନି ଥାନା ହେ ବୋଲି କରି କହିଲୁ। ପହଲା ତୁଇ ତୋର୍ ଝି ଇଜ୍ଜତ କେ ତୁଇ ରାଖବି ନି ହେ, ସିଧା। ହଁ, ଯେ ଆମର୍ ସୁବିଧା, ସେ ଛାଡ଼ି ଦି କରି ଯିବି ନା, ମୋର୍ ଚାହତା ନି ନା ବୋଲଛେ, ତାର୍ ପଇସା ଦି ଦେ, ଆର୍ ମୋର୍ ପଇସା ଦି ଦେ, ଆର୍ ତ ତୁଇ, ମୁଇଁ କେନ୍ଟା ହେଲେ ଯେ ତୋକେ ସୋପି ଦେବି। ମୁଇଁ ଏ ଲଗେ ଆଜ୍ ପାଞ୍ଚ ଲୋକର୍ ଠାନେ ସୋପି ଦେବି ଯେ ତୁଇ ନେବୁ, ଆର୍ ଘର୍ ଦୁଆର୍ କରି କରି ତୋର୍ ଜଟ୍ ଜଟାକେ ଦୁଧ୍ ପେନ୍ ପେନା ରୋକି ହେବୁ। ଆର୍ ଇ ତୋକେ ଉଦେ କେନ୍ଟା ହେଲେ ଯେ ରୋକି ହି କରି ତୋର୍ ନେଙ୍ଗା ବିଧି ସରାବୁ ଆର୍ ତୁଇ ମେଜି ପିଲା ରଖବୁ ଆର୍ ଗୋରସ୍ତ ବନାବୁ। ହଏ। ଯେ ତୋକେ ଶସ୍ତର ଲୋକ୍ ନେଇ କେ, ଯେତେ ଦୁନିଆର ଲୋକ୍ ତୋକେ ବଣିଆ ବଲମେ ହୋଏଗା, ସେ ଟିକିଲ୍ ଗୋଟେ କେ ମେଜି ରଖଲା ବଲମେ। ମୁଇଁ 1 ଟଙ୍କା ନି ଦେ, ସକାଲ ପାଇଲେ 20 ଲକ୍ଷ ଟଙ୍କା ମତେ ଦେବେ ବେଲେ ଆଜି ସେ ଫିରି ରଖିଛି। ଜାନଛୁ? ଯେ ତୋର୍ ହେନର୍ ଭକ୍ତ କେ, କାଁସରର୍ ବାବା କେ ଫୁନି ଡାକି କରି, ଆଜେ ନିଆଁ ପଞ୍ଚ କରି କରି ତୋକେ ଛାଣି ଦେମୁ ଯେ ତୁଇ ନେବୁ। ଶୁନ୍। ହଏ। ଆମେ ଡାକୁଛୁ ସୁଦ୍ ଭାବରେ ନେ, ତୁଇ ନେବାର ମନ୍ ଆଛେ ବେଲେ ଆରି ତୁଇ ନି କରି ଯା। ଆମେ ନି ଗଲାର୍ ତୋର୍ ଘର୍ କେ ମାଙ୍ଗି, ପହେଲା ତୁଇ ଦୁସରା ଘର୍ କେ ଦି ଖେଲୁ, ତୁଇ ଦୁସରା ହେଲା। ଯେ ତୁଇ ତ କାଣ୍ଡ କରିଛୁ ନା, ଯେ ତୋର୍ ମନ୍ ଥି ତ ସେ ଚାହୁଁଛେ ନା। ଯେ ଚାହୁଁଛେ ତ ଆସ ନା ଭାଇ, ଆମେ ନି ଗଲେ କହିବା। କେନ୍ ଯେ ଦୁସରା ଲୋକର୍ ପିଲା ସନେ ଯଦି କଥା ହି ରହେତା କି ଦୁସରା ପିଲା କେ ଭଲ୍ ପେଇ ରହେତା, ଦୁସରା ଠର ମୋର୍ ଟୁକିଲ୍ କାର ସନେ କଥା ହେଟା ଜାନିଛ କାଇଁ? ନି ଜାନଲା ଯେତେ, ହାଁ? ନି ଜାନଲା ଯେତେ ତୁଇ ଜାନବୁ ତୋର୍ ଟୁକିଲ୍ କେ। ତୋର୍ ଦିନ କଥା ତୁଇ ଜାନବୁ, ଦୁସରା ଲୋକ୍ ଜାନବା କି? ଦୁସରା ଲୋକ୍ ଜାନବା। ତୁଇ ତ ମୋର୍ ଘର୍ କେ ହଗଲାର୍ ଗୁ ଖେଇ ଖେଇ ଆସଲା, ଏତ୍କି କଥା ହେଲା କି? ଇ ଗୁ ମୁତ୍ କେ ନି ଦେ, ପହଲା ତୋର୍ ଝି କେ ଯଦି ହିಮ್ಮତ ଅଛି ତ ଆନି ଦେ, ଆନି ଦେ, ତୋର୍ ଝି କେ ଭି ଗୁ କେ ଦେ କି। ଆରେ ମୋର୍ ପୁଅ କେ ଦବାଲି, ମୋର୍ ମୁନୁଷ୍ କେ ଦବାଲି, ମୋର୍ ଉନ୍ଦେ ଚାନ୍ଦି କେ ଦବାଲି, ଥିବା ପଛେ ତ କଥା ହେବା, ପରର୍ ଘର୍ କେ ଗଲେ କେନ୍ ଯେ କଥା ହେବା ବୋଲି କରି ମୁଇଁ ଚାପି ଚାପି କରି ମୁନୁଷ୍ ପୁଅ କେ ହାତ ମାରି ମାରି ମୁଇଁ ରଖଲି ଯେ ଇ କଥା ଲାଗି କେଁ। ରଖଲେ କହେବା। ଆନି ଦେ। ଆ, ତୋକେ ମୁଇଁ ରାଖବି। ହାଁ? ଯେ, ଆସି କରି ନେବାର ଅଛି କି କେନ୍ତା? ହଏ। ତୋକେ ମୁଇଁ ରାଖବି। ଏ ବାବା, ତମେ କାଁ ଅଛନ୍ ତ? ନି ହନ୍ତା ବାବା। Call recording has now ended.